Hello friends, hi, good morning. ଆଉ ଇଟା ଦେଖ, ସକାଲ ସକାଲର ଭିଡିଓ। ନନୁ ସ୍କୁଲ ଯାଇ ସାରିଥିଲେ ନା ବୋଲ ତ ନନୁ ସ୍କୁଲ ପଠେଇଦେଲି। ଆଉ ମୁଇଁ ଇଟା ଟିକେ ଭିଡିଓ କରୁଛେଁ। ଏଟା ନେ ଲେଖବାର୍ ଲାଗି ଆସିଛନ୍, ଏନ୍ତା ନି ଲେଖସନ୍ କେଁ, ତ ଆସିଛନ୍ ସେ କାକା ମାନେ। ତ ମୁଇଁ ଟିକେ ପରେ ବାହାରକେ ଯାଇଥିନି, ତ ଭିଡିଓ ଟିକେ ବନେଇଦେନି। ଆର୍ ଇ ଭିଡିଓ 22 ତାରିଖର ଭିଡିଓ, ଆର୍ ଇନେ ନା 22 ତାରିଖ, 23 ତାରିଖ ଦୁଇ ଦିନର ଭିଡିଓ ଅଛେ। ଆର୍ ଭିଡିଓ ମିସ୍ ହେଇଯାଇଛେ କିଛି ଭିଡିଓ, ତ ସେଥିର୍ଲାଗି ସରି। ଭିଡିଓ ଲେଟ୍ରେ ବି ଯାଉଛେ, ସେଥିର୍ଲାଗି ବି ସରି। କାଣା କରବି? କେତେବେଲେ ମା? କେତେବେଲେ? କେତେବେଲେ? ତୋର୍ ଲାଗି ବି ଆନା ହଉଛେ ଯେ ଧନ। ମୋର୍ ଧନ ଫୁଲେଇ ହେଇଛେ, ମୋର୍ ଧନ ଲାଗି ନି ଆନି ବୋଲି କରି। ଆନା ହେଇଛେ ଧନ, ଆ ଦେଖେଇଦେବୁ ତ, ଡ୍ରେସ୍ ଦେଖେଇଦେବୁ ତ। ମୋର୍ ଧନ ଏତେ ଫୁଲେଇ ହେଇଛେ ଯେ ଆଜି ଗନି ମାର୍କେଟ ଯାଇଥିନି। ତ ତାର୍ ଲାଗି ଆଜି ନି ଆନି ବୋଲି କରି, କାଲି ଆନି ଦେଇଛେଁ ଡ୍ରେସ୍, ଆପଣମାନକେ ଦେଖୁଛେଁ, ମଇଲା କରିଦେଇ ସାରଲା ନା ପିନ୍ଧି କରି। ସେ କିନି ଆଜି ନି ଆନିଦେଲୁ ଆର୍ ଗୁଟେ ବୋଲି କରି କିନି କଲ୍ କଲ୍ କରିଛେ। ଆର୍ ମୁଇଁ କାଁ କାଣା ଆନିଛେଁ ଆଜି ଆପଣମାନକେ ଦେଖୁଛେଁ। କାଲି ଆନଲା ସାମାନ ଦେଖାବି ବୋଲି କହିଥିଲି ଆପଣମାନକେ। ଏଇଟା ଫିକୁଲୁ। ହେଲେ ନା, ମୁଇଁ ଟାଇମ୍ ନି ହେଲା ନା, ଜୁନାଗଡ଼ ଗନି 3:30 ବଜାନୁ, ତ ଏବେ ଏକା ଆସୁଛେଁ। ପଇସା ପାଇଲୁ ମା, ରଖିଥା। ହେଥିର୍ ଲାଗି କିନି ଆର୍ ମୁଇଁ କିଛି ଭିଡିଓ ନି ବନେନା। ହଁ, ଦେଖେ ଦେ, ଦେଖେ ଦେ, କେନ୍ଟା ଯେ? ନି ମା, ନି ଚାଟନ୍। ଏ, ରୁକେ ହେଇଯିବୁ। ଆଖିତି, ଆଖିରେ ରୋଗ ପଡ଼ିଯିବା। ହେନ୍ତି ନି କର, ନି ଖୋଲବାର୍ ତା ଏଇଟା, ନି ଖୋଲବାର୍ ତା। ତ ଆପଣମାନକେ ଦେଖୁଛେଁ ମୁଇଁ କେଁ କେଁଟା ଆନିଛେଁ ଯେ, ଆର୍ ମୁଇଁ କେନ୍ତା ଶାଢ଼ୀ ଆନିଛେଁ ମୋର୍ ଲାଗି ଯେ। ଆଉ ଆଜି ଦେଖାବି ଆମର୍ ବାହାର୍ ଡେକୋରେସନ୍ ଫେକୋରେସନ୍ ସବୁ ସରଲା, ଆମର୍ ଟେଣ୍ଟ ଫେଣ୍ଟ ସବୁ ଲାଗି ସାରଲା ନା। ଆର୍ ଭଲ୍ ଲାଗୁଛେ। ଫୋକା ଲଗାମି। ଫୋକା ଲଗାବା ମୋର୍ ଧନ। ତ ଆପଣମାନକେ ଦେଖୁଛେଁ ମୁଇଁ କାଁ କାଣା ଆନିଛେଁ। କମ୍ ସାମାନ ଏକା ଆନିଛେଁ, ହେଲେ ମୁଇଁ ଆପଣମାନକେ ମେନଲି ମୋର୍ ଶାଢ଼ୀ ଦେଖେଇଦେବି। ହଁ, ଆର୍ ଅନଲାଇନ୍ନୁ ସାମାନ କେତେଟା ମଗା ହେଇଛେ, ସେଟା ବି ଦେଖାବି ଆପଣମାନକେ। ତ ଚାଲ ଫଟାଫଟ ଦେଖେଇ ଦେସି। ହଁ ଗୋ। ଦେଖ, ଅନଲାଇନ୍ ସାମାନ ବି ଲଖ ଭର୍ତ୍ତି ହେଇଛେ ମୋର୍ ସାମାନ ମାନେ। ଏଇଟା ମଗେଇଥିଲି, ଏଇଟା ମଗେଇଥିଲି, ମୁଇଁ ଛଅ ସାତଟା ଆଇଟମ୍ ମଗେଇଛେଁ। ତ କେତେଟା ଆପଣମାନକେ ଦେଖଉଛେଁ ଆର୍ କେତେଟା ନି ଦେଖା ହେନା। ଆଉ ସେ ଭିତରୁ ରିଟର୍ନ କେନ୍ଟା ହେବା ସେଟା ବି ଦେଖେଇବି। ହେଟା କେଁ ରିଟର୍ନ ହେବା? ଇଟା ନାଇଁ ଇଏ ରିଟର୍ନ, ଇଟା ତୁଇ ନି ଫାੜ ଦେ, ତୁଇ ନି ଫାੜ। ଆମ ଘରେ ନା ପୁରା ଜୋର ସୋର ସେ ପ୍ରୋଗ୍ରାମ ଲାଗି ଚାଲିଛେ ସବୁ କିଛି, ଭଲ୍ ଲାଗୁଛେ। ସବୁ ଜିନିଷ୍ କରୁଛନ୍ ସବୁ ଲୋକ୍, ବିହାଘର ବାଗି ଲାଗୁଛେ, ପୁରା ମଜା ଲାଗୁଛେ, ମୋକେ ତ ଖୁବ୍ ଭଲ୍ ଲାଗୁଛେ। ନେଇ କାଢ଼, ନେଇ କାଢ଼ ତୁଇ। ଚୁପ୍ ପଡ଼ିଥିବ ଗୋ। ଦେଖ, ମୁଇଁ ଆପଣମାନକେ ଦେଖୁଛେ, ହଁ। ତ ଇଟା ଦେଖ, ଇଟା ମୋର୍ ସପିଂର କିଛି କ୍ଲିପ୍ ଅଛେ, ଟିକେ ପରା ଭିଡିଓ ଅଛେ। ମୁଇଁ ଅଲଗା ମୋବାଇଲରେ ଭିଡିଓ ଗୁଟେ ବନେଇଥିଲି ସପିଂର, ସବୁ ଶାଢ଼ୀ ଦେଖେଇଥିଲି ଆର୍ ମୋର୍ ଅନଲାଇନ୍ ସପିଂର ବି ଦେଖେଇଥିଲି। ହେଲେ ସେ ମୋବାଇଲରୁ ଭିଡିଓ ଯେତେ ଆନଲେ ବି କିନି ନାଇଁ ଆସୁଛେ, ପୁରା ଅନସପୋର୍ଟ କରୁଛେ। ସେଥିର୍ ଲାଗି ନା 2 ଦିନ ହେଲା ମୁଇଁ ଘାଣ୍ଟି ହେଇଯାଉଛେଁ, ସେଥିର୍ ଲାଗି ଏକା କିନି ମୁଇଁ ଭିଡିଓ ନି ଦଉଥିନି। ହେଲେ 3-4 ଦିନ ହେଲା ଭିଡିଓ ଦେଇ ଦେଇଥିଲି ନା ଇ ଭିଡିଓ, କାଣା କରବି? ସେଥିର୍ ଲାଗି ମୋର୍ ମୁଡ୍ ପୁରା ଏତ୍କି ଟେନସନ୍ ଯେ ନି କହ। ତ ଲାଷ୍ଟକେ କାଣା କଲି, ସେ ଭିଡିଓ ନି ଦିଏ ନା ବେନି ଆର୍ କିନି ଇ ଭିଡିଓ ଦେଇ ଦଉଛେଁ, ଯେତେକ୍ ମୋର୍ ପାଖେ ଅଛେ। ନାଇଁ ହେଲେ ସପିଂର ଫୁଲ୍ ଭିଡିଓ ମୁଇଁ ବନେଇଥିନି, ମୁଇଁ ଅନଲାଇନ୍ ସପିଂ ବି ଖୁବ୍ ଗୁଡ଼ା କରିଥିନି, ତ ସେଟା ମାନେ ବି ଆପଣମାନଙ୍କର ସାଙ୍ଗେ ସେୟାର କରିଥିନି। ହେଲେ କାଣା କରବ, ନେଇ ଆସ୍ଲା ବିଲକୁଲ୍ ବି। ପେନ୍ ଡ୍ରାଇଭ୍ରେ ଆନୁଛେଁ, କାଣା ପ୍ରୋବ୍ଲେମ୍ ହେଇଛେ ମୁଇଁ କିଛି ବୁଝି ନି ପାରବାର୍। ତ କାଲିର୍ ତ ଏତ୍କି ମୁଡ୍ ଦୁଖାଲା ମୋର୍ ନେଇ କହ, ମୁଇଁ ପୁରା ଗୁଟେ ଦିନ୍ କିନି ଘାଣ୍ଟି ହେଇଛେଁ ସେ ଭିଡିଓର୍ ଲାଗି। ପୁରା ଏନ୍ତା ଲାଗୁଥିଲା ଯେ ନି କହ। ଫିର୍ ବି ଯାହା ଅଛେ ଆପଣମାନଙ୍କର ସାଙ୍ଗେ ସେୟାର କରିଦଉଛେଁ। ଦେଖ, ଏତ୍କି ସାମାନ ଆମେ କିଣିଛୁଁ, ଶାଢ଼ୀ ସୁଡ଼ା ମାନେ। ଏଇଟା ସବୁ ଦିଆ ହେବା ଆମର୍ ରିଲେଟିଭ୍ ମାନକେ, ଆମର୍ କ୍ଲୋଜ୍ ରିଲେଟିଭ୍ ଯେନ୍ଟା, ତ ତାଙ୍କର୍ ଲାଗି ମାନେ କିଣା ହେଇଛେ। ଆର୍ ଏଇଟା ଦେଖ, ଏଇଟା ମୋର୍ ପାଞ୍ଚଟା ଶାଶୁ ମାର୍ ଲାଗି ପାଞ୍ଚ ଖଣ୍ଡ କିଣା ହେଇଛେ, ଗୋଟେ ଏକା ଅଛେ। ସବୁ ଦି ଦେଇଥିନେ ନା, ତ ଗୋଟେ ଥିଲା, ମୁଇଁ ଆପଣମାନକେ ଦେଖେଇଦେନି। ଏଇ ସମାନଟା ପୁରା କିଣା ହେଇଥିଲା, ତ ମୁଇଁ ଗୋଟେ ଏକା ଭିଡିଓ କରିଦେଲି। ଆଉ ଏଇଟା ଦେଖ, ତାରପରେ ରାତିର୍ ଭିଡିଓ। ମୁଇଁ ଯାଇକରି ଆସିଥିନି ନା ବୋଲ, ତ ମୁଇଁ ଆଜି ବି ଯାଇଥିନି ଜୁନାଗଡ଼, ତ ଲେଟ୍ ହେଲା କେ ଆସ୍ନି। ଆସ୍ଲା ପରେ ଏଇଟା ବାହାରେ ବସିଥିନି, ଆର୍ ଏଇଟା ଆସୁଛନ୍ ନା ସବୁ ଲୋକ୍ ଆମ ଘରକେ ଧୀରେ ଧୀରେ କରି, ମଜା ଲାଗୁଛେ ସବୁ ଲୋକ୍ ଆସୁଛନ୍ ଯେ। ଖୁବ୍ ଖୁସି ଲାଗ୍ସି ନା, କାଣା ଗୁଟେ ଥିବାର୍ କି ମାନେ ଆସୁଥିବେ ବେଲେ। ତ ଏଇଟା ଫାଷ୍ଟ ଗାଡ଼ି ଆସିଛେ, ଏଥିନେ ବି ଆଇସଛନ୍ ଗାଁର୍ ଲୋକ୍ ସବୁ, ବେଲେ ଆମର୍ ଗାଁର୍ ଲୋକ୍, ମା ଘର୍ ଗାଁର୍ ଲୋକ୍ ସବୁ। ଆଉ ଆର୍ ଗୁଟେ ଗାଡ଼ି ନି ଆସବାର୍ ତା, ଆର୍ ଗୁଟେ ଗାଡ଼ି ଥି ବି ମା ଘରେ ଏକା ଆସୁଛନ୍। ମା ଘରେ ବେଲେ ମା ଆର୍ ମାଉସୀ ତ ଆସିଥିଲେ ନା, ମୋର୍ ଭାଉଜ, ନାନୀ ମାନେ ସବୁ ଆସୁଛନ୍। ତ ସେମାନେ ନି ପହଞ୍ଚବାର୍ ତା, ଇଟା ଆର୍ ଗୁଟେ ଗାଡ଼ି ପହଞ୍ଚି ସାରଲା ନା, ଖୁବ୍ ମଜା ଲାଗୁଛେ। ସବୁ ଲୋକ୍ ଆସ୍ଲେ ଖୁବ୍ ଭଲ୍ ଲାଗ୍ସି। କେନ୍ଟା ଗୁଟେ ଥିବା ଘରେ ବେଲେ ନିଜର୍ ଘରକେ କିଏ ଆସ୍ବେ ବେଲେ ଖୁବ୍ ଭଲ୍ ଲାଗ୍ସି। ଆପଣମାନକେ କେନ୍ତା ଯେ କହି ନି ପାରେ, ମତେ ତ ଖୁବ୍ ଭଲ୍ ଲାଗ୍ସି। ଆର୍ ସବୁ ଲୋକକେ ଭଲ୍ ଲାଗ୍ସି, ଆପଣମାନକେ ବି ଭଲ୍ ଲାଗ୍ସି, ସବୁ ଲୋକକେ ଭଲ୍ ଲାଗ୍ସି, ମୁଇଁ ଜାନିଛେଁ। ନିଜର୍ ଘରକେ କିଏ ନିଜର୍ ରିଲେଟିଭ୍ ଆସ୍ବା ବେଲେ ଖୁବ୍ ମଜା ଲାଗ୍ସି। ତ ସେଟା ଆଉ ଦେଖ, ଆମର୍ ଘରେ ସବୁ ଟେଣ୍ଟ ଫେଣ୍ଟ ସବୁ ଲାଗି ସାରଲାନା, ଖୁବ୍ ମଜା ଲାଗୁଛେ, ପୁରା ସତେ ବିହା ଅଛେ ଭଲିଆ ଲାଗୁଛେ। ଆର୍ ଆମର୍ ସପିଂ ବି ଏନ୍ତା ଚାଲିଛେ ଯେ କିନି ପୁରା ବିହା ଘର୍ ଭଲିଆ ଲାଗୁଛେ। ଆର ହେନ୍ତା ବି ପ୍ରୋଗ୍ରାମ୍ ଆମେ ବିହା ଭଲିଆ ଏକା ରଖିଛୁଁ। ତ ସେଟା ଦେଖ, ଗାଁ ନୁ ଆସ୍ନେ ବେଲେ, ଆମର୍ ଗାଁ ନୁ ଯିଏ ବି ଆସ୍ଲେ ବେଲେ କିନି ସାମାନ୍ ଖାଲି ଆସ୍ସି, ବେଲେ ସେ ମୁନଗା, କିନ୍ଦୁର୍, ବାଣୁନ୍, କୁଲା ଟୋପା ସବୁ ଆନି ଦେଇଛନ୍, ସବୁ ଆନି ଦେସନ୍ ଏନ୍ତା। ଆମର୍ ଇ ସାଇଡ୍ ଟିକେ ଭଲ୍ କରି ନି ମିଲେ କିନି, ତ ଆମର୍ ହେ ସାଇଡ୍ ନୁ ସବୁ ଆନସନ୍। ଆର୍ ଏଇଟା ଦେଖ, ଆମର୍ ଭୋଜି ଭୁଜା ବି ରନ୍ଧା ବଢ଼ା ଚାଲିଛେ, ବେଲେ ରାତିର୍ ଲାଗି ଯେତେ ଆସୁଛନ୍ ତ ସବକର୍ ଲାଗି ତ ରନ୍ଧା ବଢ଼ା କରବାର୍ ପଡ଼୍ସି ନା। ତ ସେଟା ରନ୍ଧା ବଢ଼ା ହଉଥିଲା। ଆଉ ଦେଖ, ମୁଇଁ ଇନେ ଲଗଉଛେଁ ମେହେନ୍ଦି। ସବୁ ଆମେ ବିହା ବାଇ ତିଆରି କରୁଛୁଁ, ତ ମେହେନ୍ଦି ଫେହେନ୍ଦି ବି ତ ଲଗାବାର୍ ପଡ଼ବା ନା। ତ ମେହେନ୍ଦି କିଣି ଆନିଥିନି ମୁଇଁ, ମେହେନ୍ଦି ଲଗଉଛୁଁ। ଆଉ ଏତ୍କି ବେଲେ ମୋର୍ ଭାଉଜ ଘର୍ ମାନେ ବି ଆସିଥିନେ, ନାନୀ ଘର୍ ଭାଉଜ ଘରେ, ମୁଇଁ ମେହେନ୍ଦି ଲଗଉଥିଲା ଟାଇମ୍ ଥି। ତ ମୁଇଁ ତାଙ୍କେ ରିସିଭ୍ କରବାର୍ ଲାଗି ନି ଯେଇନା, ମୁଇଁ ମେହେନ୍ଦି ଲଗଉଥିନି ବୋଲିକରି। ତାଙ୍କର୍ କ୍ଲିପ୍ ବି ଟିକେ ପରା ଅଛେ, ଆସିଛନ୍ ଯେ ସେମାନେ। ଆଉ ଦେଖ, ସଙ୍ଗୀତା ମେହେନ୍ଦି ଲଗେଇ ସାରନେ ନା, ମୁଇଁ ମେହେନ୍ଦି ଲଗେଇ ହଉଛେଁ। ଆର ମୁଇଁ ଯେବେ ବି ଖୁବ୍ ଗୁଡ଼ା ମେହେନ୍ଦି ଲଗାବାର୍ ଥିଲେ ନା, ଏମାନକେ ଡାକସି। ଆମର୍ ପାଖର୍ ଯେନ୍ ସାବିତ୍ରୀ ବ୍ରତ ବେଲେ ବି ନା, ଏମାନକେ ଏକା ଡାକି କରି ମେହେନ୍ଦି ଲଗାସି। ଦୁଇଟା ହାତେ ଲଗେଇ ହେସି। ଆର୍ ତାର୍ ପରେ ନା କାଣା, ଏମାନେ ଖୁବ୍ ସ୍ପିଡ୍ ମେହେନ୍ଦି ଲଗାସନ୍, ଭଲ୍ ମେହେନ୍ଦି ଲଗାସନ୍। ତ ମୁଇଁ ସେଥିର୍ ଲାଗି ନା ତାଙ୍କେ ଏକା ମେହେନ୍ଦି ଲଗେଇ କରାସି ଯେବେ ବି। ତ ଏଇଟା ଦେଖ, ଏଇଟା ନାନୀ ଘର୍ ମାନେ ଆସିଥିନେ, ମୋର୍ ଭାଉଜ ଘର୍ ମାନେ ଆସିଥିନେ, ତ ତାଙ୍କେ ରିସିଭ୍ ନି କରି ଯାଇ ସଙ୍ଗୀତା ଯାଇଥିନେ, ଭିଡ଼ିଓ ଟିକେ ବନେଇ କରି ଆସବ ବେଲାକେ, ଟିକେ ପରା ଭିଡ଼ିଓ ବନେଇ କରି ଆସ୍ନେ। ତାର୍ ପରେ ଦେଖମା ସକାଲର୍ ଭିଡ଼ିଓ, ସକାଲରେ ଆମେ କାଁ କାଣା କରିଛୁଁ ଯେ। ଆର ଇ ଭିଡ଼ିଓ ନା ଦୁଇ ପାର୍ଟ ୟା ଫିର୍ ତିନ୍ ପାର୍ଟ ଯାଇପାରେ। ମୁଇଁ ସବୁ ଭିଡ଼ିଓ ଦେବି, ଆମର୍ ରୀତି ରିବାଜ, ଆମେ କେନ୍ତା କରି କଣ୍ଡା ବୁରା କରସୁଁ, ସବୁ ଆପଣମାନକେ ଦେଖାବି। ଆର ଆମ ଘରେ ନା କଣ୍ଡା ବୁରାର ପ୍ରୋଗ୍ରାମ୍ ଅଛେ, ଆପଣମାନକେ ନି କହିଦେବାର୍, ସରି, ସେଥିର୍ ଲାଗି ବି। କାଣା କରବ, ନି କହିପାରନି। ଆମେ ଆଜ୍ ଯାଉଛୁଁ ସାଙ୍ଗକେ ଆନି, ମୋର୍ ସାଙ୍ଗ ଗୋଟେ ଆସୁଛନ୍, ଯାଉଛୁଁ ଆମେ, ମୋର୍ ୟୁଟ୍ୟୁବର୍ ଫ୍ରେଣ୍ଡ ଗୁଟେ, ତ ଆପଣମାନକେ ବି ଦେଖାମି, ତାଙ୍କର୍ ସାଙ୍ଗେ କିଏ ଆସୁଛନ୍ ଯେ। ତାଙ୍କେ ମୁଇଁ ଡାକନି, କାଲି ଡାକନି, ସେ ଆସିଛନ୍, ମତେ ଖୁବ୍ ଭଲ୍ ଲାଗିଛେ ସେମାନେ ଆସଲେ ଯେ। ତ ଏଇଟା ଆନି ଯାଉଛୁଁ, ଜୁନାଗଡ଼ ପହଞ୍ଚିଲେ ନା, ଏବେ ଯାଉଛୁଁ ଆମେ ଆନି ତାଙ୍କେ। ତ ଯୋ, ଚାଲ, ଭେଟମା। ଚୁଡ଼ି ବି ନି ପିନ୍ଧବାର୍ ତା। ତ ମୋର୍ ଫ୍ରେଣ୍ଡସ୍ ସାଙ୍ଗେ ଆପଣମାନେ ବି ଭେଟନ୍। ମୋର୍ ଫ୍ରେଣ୍ଡସ୍ ଆପଣମାନେ ସବୁ ଲୋକ୍ ଜାନିଥିବେ ତାଙ୍କେ। ତ ଭଲ୍ ଲାଗୁଛେ, ଖୁବ୍ ଭଲ୍ ଲାଗୁଛେ ଆସଲା କି। ମତେ ବି ଭଲ୍ ଲାଗୁଛେ। ମୋର୍ ରିକ୍ୱେଷ୍ଟ ରଖିକରି ଆସଲେ, ମୁଇଁ ତିନ୍ ଥର ଡାକିଥିଲି ନା, ଏଇଥର ଆସଲେ, ଖୁବ୍ ଭଲ୍ ଲାଗୁଛେ ମତେ। ଆନି ଗଲ ଯେ ବଡ଼ କଥା ନି। ତମକେ ଡାକିଛେ ଆର୍ ନି ଆନି ଯିବି କି, ହଁ? ନି ଦେଖଲା ଜାଗା ଗୁଟେକେ ଆସବ, ଆରୁ ନି ଆନି ଯିବି ବେଲେ ତମେ ହଇରାଣ ହେବ। ତ ଚାଲ, ଘରକେ ଯିମୁ, ତାପରେ କଥା ହେମା। ହାଇ କରିଦିଅ, ହାଇ କରିଦିଅ, ହାଇ କରିଦିଅ। ହାଇ କରବା ବୋଲଛ। ଖୋଜୁଥିଲୁ ନା? କେଁ ହେଲା ଯେ? ଚାଲ ଘରକେ ଯାଅ, ଘରକେ ଯାଅ। ସବୁ ଲୋକ୍ ଯାଉଛନ୍ ନା, ସବୁ ଲୋକ୍ ଯାଉଛନ୍। ତ ଫ୍ରେଣ୍ଡସ୍, ଆମ ଘରେ ଅଛେ କଣ୍ଡା ବୁରା। ଆମେ ବେଲେ ବାଲ୍ୟ କୁମାରୀ ବ୍ରତ, ଯେନ୍ଟା ଝିଅମାନକେ କରସନ୍, 10-12 ବର୍ଷ ତଲର ଝିଅମାନକେ ସବୁ ଛୋଟ୍ ଥିଲା ବେଲେ କରସନ୍। ତ ଆମ ଘରେ ବି ଚାଲିଛେ ସେଟା। ଆଉ ସବୁ ଲୋକ୍ ନି କଲେ ବି ଚଲସି, ନି ବି କରନ୍ କେତେ ଲୋକ୍, ହେଲେ ଆମେ କରିଛୁଁ। ଆର ଆମର୍ ଇନେ ସବୁ ଲୋକ୍ କରସନ୍, ଆମର୍ କାଷ୍ଟରେ, ଆମର୍ ଇନେ ବୋଲ ତ ଆମର୍ ଶାଶୁ ଘର୍ ଥି, ମୋର୍ ମା ଘର୍ ଗାଁ ଥି ବି ଆମେ ମାନେ ବି ହେଇଥିନୁ ଛୋଟ୍ ବେଲେ, ଆମକେ ବି କରା ହେଇଥିଲା। ସବୁଆଡ଼େ ତ ନି କରନ୍, ଯେନେ କରସନ୍ କରସନ୍, ନାଇଁ ତ ନାଇଁ, ହେନ୍ତା କିଛି ନାଇଁ। ଆଉ ମନ୍ଦିରରେ ବି କଲେ ହେସି, ଆମର୍ ଇନେ ଗାୟତ୍ରୀ ମନ୍ଦିରରେ ଖୁବ୍ କରସନ୍। ମୁଇଁ ସେଦିନେ ନନୁର୍ ବର୍ଥଡେ ଭିଡ଼ିଓରେ ଯେନ୍ ଦେଇଥିନି, ସେନେ ବି କରା ହଉଥିଲା, ଆପଣମାନେ ଦେଖିଲେ। ତ ସେଟା। ଆର୍ ଇଟା ଦେଖ, ଆମେ ମଉଲ୍ ଡାଲ୍ ଆନି ଯାଇଛୁଁ ଇନକେ। ଇନକେ ଯାଇକରି ପୂଜା ପୂଜି କରସନ୍, ତାର୍ ପରେ ମଉଲ୍ ଡାଲ୍ ଆନିକରି ଏସନ୍ ଇ ଲଖନ୍। ଆଉ ମଉଲ୍ ଡାଲ୍ ନା ଇଟା ନିଜର୍ ସେ ବେଲେ ନନୁ ମାନକର୍ ହୁରିଆ ଯେନ୍ତା ବେଲେ ଦାଦା ମାମୁର୍ ପିଲା ହେନ୍ତା ଲୋକ୍ ଧରସନ୍। ତ ଇଟା ସେ ଦାଦା, ତାଙ୍କର୍ ଦାଦା ବେଲେ ହଜବେଣ୍ଡର ମାମା ଗୁଟେ ଧରିଛନ୍ ଇଟା। ସେ ମଉଲ୍ ଆଉ ଫୁଲ୍ ମସ୍ତିରେ ଦେଖ, ସବୁ ଲୋକ୍ ଖୁବ୍ ଖୁସି ଅଛନ୍, ନଚା ଡେଗା ଚାଲିଛେ। ଆଉ ଏଇଟା ଆମେ ଯାଇଛୁ, ତାର୍ ପରେ କିନି ମହୁଲ୍ ଡାଲ୍ ନେଇକରି ଗନୁ। ତାର୍ ପରେ ଏଇଟା ମା ଲଙ୍କେଶ୍ୱରୀ ପାଖ୍କେ ଆମେ ଯାଇଛୁ, ଆମର୍ ଦେବୀ, ଗାଁର୍ ଦେବୀ, ଘରର୍ ଦେବୀ ବି। ତ ତାଙ୍କର୍ ପାଖ୍କେ ଯାଏସନ୍, ପୂଜା କରି କରି ଆସନ୍। ମୁଇଁ ମନ୍ଦିର୍ ଭିତର୍କେ ନି ଯାଇଥି, ତ ସେନର୍ ଭିଡ଼ିଓ ନି କରି ବାହାରୁ ଯାହା କରିଥିନି ଭିଡ଼ିଓ ଟିକେ। ତ ଏଇଟା ମୋର୍ ଶାଶୁ ମା ମାନେ ସବୁ, ମୋର୍ ବେଲେ ମୋର୍ ଶାଶୁ ମା ମାନେ ଚାର୍ ପାଞ୍ଚଟା ଯେନ୍ଟା ମାନେ ସେମାନେ ଯଉଛନ୍ ମନ୍ଦିର୍କେ ପୂଜା କରି, ଆଉ ପୂଜା କରି କରି ଆସ୍ବେ, ବାହାରବେ, ତାର୍ ପରେ ଆପଣମାନେ ଦେଖ୍ବେ। ଆଉ ଏଇଟା ନା, ଇ ଜିନିଷଟା ପୁରା ପିଲାମାନଙ୍କର୍ ହଲ୍ଦି ଯେନ୍ତା କରି କରାହେସି ନା, ସେନ୍ତି ଏକା କରାହେସି। ପିଲାମାନକେ ଯେନ୍ତା ଗନ୍ସସନ୍, ହେନ୍ତା ଆମେ ଗନ୍ସି ଦେଇଥିସୁଁ ନା। ଆର୍ ଏଇଟା ନା, ଇ ପ୍ରୋଗ୍ରାମ୍ ଥରେ ସରିଥିଲେ, ଇ ହଲ୍ଦି ପ୍ରୋଗ୍ରାମ୍ ଆମର୍ ସରି ଯାଇଥିବା ନା ଏବେ ବେଲେ କିନି ଆମେ ନା ଆର୍ ନନ୍ହୁ ମାନଙ୍କର୍ ବିହା ବେଲେ ହଲ୍ଦି କିଛି ନି କରୁଁ ନା, ହେନ୍ତା ହେସି, ହେଟା କରସନ୍ ଏଥିନେ। ତ ଜଣେ ମୋର୍ ସାଙ୍ଗ ଗୋଟେ, ଇନଷ୍ଟାଗ୍ରାମର ଫ୍ରେଣ୍ଡ ଗୋଟେ ମୋର୍ ସାଙ୍ଗେ ବହୁତ ଡିସ୍କସ୍ କଲେ ଇ ଜିନିଷ୍ ଲାଗି ଯେ ଏନ୍ତା କେନ୍ତା କରସ, ଛୋଟ୍ ବେଲେ ଏନ୍ତା କେନ୍ତା କରିଦେସ ସବୁ ଜିନିଷ୍ କେ, ତମେ ପୁର୍ନା କାଲିଆ ଭଲିଆ ଲୋକ୍ ହେଇଛ, ପୁର୍ନା ଜିନିଷ୍ କେ ଧରି କରି ଚାଲିଛ, ତାର୍ ପରେ ବାଲ୍ୟ ବିବାହ କରୁଛ ବୋଲିକରି। ଏଇଟା ବାଲ୍ୟ ବିବାହ ନି ସେ, ଏଇଟା ଗୋଟେ ଆମର୍ ରିବାଜ୍ ତ ଆଗର୍ନୁ ଚଲି ଆସିଛେ ବେଲେ କରୁଛୁଁ, ହେନ୍ତା କିଛି ନି, ନି କଲେ ବି ଚଲସି, ଏନ୍ତା ନି ସେ କରବାର୍ଟା ଗ୍ୟାରେଣ୍ଟି ବୋଲି। ଫିର୍ ବି ଆମର୍ ଇନେ ଚଲିଛେ ତ ଚଲିଛେ, ଆମେ କରସୁଁ। ସେଥିର୍ ଲାଗି ମକେ ଜଙ୍ଗଲିଆ, ଡୁଙ୍ଗର୍ ତଲିଆ, କେତେ କଥା ମକେ ସେ ମାନେ ସୁନେଇଛନ୍ ଯେ ନି କହ। ତ ମୁଇଁ ନା ଲାଷ୍ଟକେ କଥା ହେବାଟା ଛାଡ଼ିଦେଲି ତାଙ୍କର୍ ସଙ୍ଗେ। କାଣା କରବି, ବେଶୀ ମୁଇଁ ଡିସ୍କସ୍ କାର୍ ସଙ୍ଗେ ବି ନି କରିପାରେ। ଆର୍ ତାର୍ ପରେ ନା ଲୋକକେ ମୁଇଁ ବୁଝେଇ ନି ପାରେ ଯେ ଏନ୍ତା ନି ସେ, ଏନ୍ତା ଏ, ହେନ୍ତା ଏ। ତ ସେଥିର୍ ଲାଗି ନା ମୁଇଁ କଥା ହେବାଟା ଛାଡ଼ି ଦେଇଛେଁ ତାଙ୍କର୍ ସଙ୍ଗେ, ନି କଥା ହେବାର୍। ସେ ଖୁବ୍ ମକେ ସୁନାଲେ। ତ ମକେ ଟିକେ ଭଲ୍ ନାଇଁ ଲାଗଲା, ମୋର୍ ଫ୍ୟାମିଲିକେ କିଏ ସୁନାବା ମକେ ଭଲ୍ ନାଇଁ ଲାଗେ। ଆଉ ଦେଖ କେତେ ମସ୍ତି ଚାଲିଛେ ଇନେ ଯେ ସବୁ ଲୋକ୍ ନଚା ଡେଗା କରିଥିଲେ, ଖୁବ୍ ଭଲ୍ ଲାଗୁଛେ। କାଣା କରବି, ଭିଡ଼ିଓ ଖୁବ୍ ଗୁଡ଼ା ବନା ହେଇଥିଲା ଆକ୍ଚୁଆଲି। ମୁଇଁ ନା ଭିଡ଼ିଓ ସବୁ କାଣା କାଣା କରସନ୍ ସବୁ ଦେବି ବୋଲି ଭାବିଥିନି, ଆଉ ଦେଇଛେଁ ବି, ଖୁବ୍ ଗୁଡ଼ା ଭିଡ଼ିଓ ଅଛେ, ହେଲେ ନା କେତେଟା ଭିଡ଼ିଓ ମିସ୍ ହେଇଯାଇଛେ, ସେଥିର୍ ଲାଗି ସରି। ଆପଣମାନେ ଭିଡ଼ିଓକେ ଏନ୍ଜୟ କରନ୍, ଆର୍ ଭିଡ଼ିଓ ଭଲ୍ ଲାଗଲେ କିନି ଲାଇକ୍ ଗୋଟେ କରିଦେବେ, ଚ୍ୟାନେଲ୍ରେ ଯିଏ ବି ନୂଆ ଅଛନ୍ ଚ୍ୟାନେଲ୍କେ ବି ସବସ୍କ୍ରାଇବ୍। ଘରକେ ପହଞ୍ଚି ସାରଲା ପରେ ଇଟା ବନ୍ଦାପନା କରା ହଉଛେ। ଏନ୍ତା ବନ୍ଦାପନା କରି କରି ଆନସନ୍ ପରେ। ମୁଇଁ ବି ଆକ୍ଚୁଆଲି ସବୁ କିଛି ନେଇ ଜାନେ, ମୁଇଁ ବି ପୁରା ହିସାବେ ନି ଦେଖବାର୍, ଆର୍ ନନହୁରଟା ବି ପୁରା ହିସାବେ ମୁଇଁ ଦେଖି ନି ପାରି। କାଁ କରବ, ହେତ୍କି ଲୋକ୍ ବାକ୍ ଆସିଥିମେ ବେଲେ ସବୁ ଜିନିଷ୍ କିନି ନି କେଚ୍ କରି ହେ। ତ ମୁଇଁ ବି ପୁରା ହିସାବେ ନି ଦେଖବାର୍, ଯେତେ ଆଜି ଦେଖଲି, ଦେଖଲି। ତ ଯେତେ ଦେଖିଛେଁ ସେତ୍କି ଭିଡ଼ିଓ କରିଛେଁ। ମୁଇଁ ଏନ୍ତା ଏନ୍ତା କରସନ୍ ବୋଲି ଜାନିବାର୍ ବି ନି, ପୁରା ହିସାବେ ନି ଜାନବାର୍ ବୋଲ ତ କେଁ କେଁ କରସନ୍ ବୋଲିକରି। ଖୁବ୍ ଗୁଡ଼ା ଜିନିଷ୍ ଦେଖଲି ତ ଜାନଲି ଯେ ଏନ୍ତା ବି କରସନ୍ ବୋଲିକରି। ତ ଇଟା ବନ୍ଦାପନା କରି କରି ଆନା ହଉଛେ। ମହୁଲ୍ ଡାଲ୍ ଏବେ ଗାଡ଼ବେ, ଯୋଗ୍ ଗାଡ଼ବେ କି କାଣା କରବେ, ଇଟା ଯୋଗ୍ ଗାଡ଼ୁଛନ୍ ବେଲେ ମହୁଲ୍ ଡାଲ୍ ଗାଡ଼ୁଛନ୍। ଆର ଆମର୍ କାଷ୍ଟରେ ନା ପିଲା ବିହା ପୁରା ସେମ୍ ଟୁ ସେମ୍ ଏନ୍ତା ହେସି। ପିଲା ବିହା ବେଲେ ଇ ସବୁ କିଛି କରସନ୍, ହେନ୍ତା ପେନ୍ ଆନି ଯାଏସନ୍, ମହୁଲ୍ ଡାଲ୍ ଆନି ଯାଏସନ୍, ସବୁ ହେନ୍ତା। ମହୁଲ୍ ଡାଲ୍ ଆନଲା ବେଲେ ବି ସେ ନିଜର୍ ମାମୁର୍ ପିଲା ଆନସନ୍, ଯେନ୍ ବର୍ ପିଲା ହେଇଥିବା ତାର୍ ମାମୁର୍ ପିଲା ହେନ୍ତା। ତ ସବୁ ଏନ୍ତା ଏକା କରସନ୍। ତ ସେଟା ଆର୍ ଏବେ କାଣା କାଣା ହେବା, ପୂଜା ହେବା ବୋଲ ତ କାଣା ହେବା ବୋଲି ମୁଇଁ ସରି ସୋର୍ ନି କରୁଥି ନା। କାଣା ବେଲେ ଭିଡ଼ିଓ ଏତ୍କି ଦିନ୍ ହେଲା ଯେ ମୁଇଁ ବି ଜାନି ନି ପାରବାର୍ ନା। ଆଉ ଇଟା ଦେଖ, ନନୁ ମନକେ ବାହାର୍ କରି କରି ପୂଜା କରା ହଉଛେ। ଆଉ କାଣା କାଣା ପୂଜା କରସନ୍ କାଣା, ମୁଇଁ ତ ନେଇଥି ବୋଧେ, ଇ ଭିଡ଼ିଓ ମୁଇଁ ନି ବନେଇ, କିଏ ଗୁଟେ ବନେଇ ଦେଇଛନ୍, ମୁଇଁ ଭିଡ଼ିଓ ନି ବନେଇ। ମୁଇଁ କେନେ ଥିନି ଯେ କିଏ ଜାନିଛେ। ମୋର୍ ସାଙ୍ଗ ଆସିଥିଲେ ତ ମୁଇଁ ତାଙ୍କର୍ ସଙ୍ଗେ ଟିକେ ପରା ରହିଥିଲି, ସେଥିର୍ ଲାଗି ଏନ୍ତା ଯେ ବୁଆ ମୁଇଁ ଏତ୍କି ବେଲେ ନି ଥି ପୂଜା କରୁଥିନେ ଯେତେବେଲେ ଯେ। କାଣା କରବ, ଏତ୍କି ଲୋକ୍ ଆସିଥିଲେ, ଏତ୍କି ଲୋକକେ ଡାକା ହେଇଥିଲା ଯେ କିନି, କିଛି ଜିନିଷ୍ର ଧ୍ୟାନ୍ ଟିକେ ବେଶୀ ନି ରହିପାରୁଥି। କାଣା କରବ, ସବୁ ଲୋକକେ ଡାକିଥିନୁ ଆମେ। ଆଉ କାଣା ଡାକିଥିନୁ କାଣା, ଆମର୍ ନା ଲାଷ୍ଟ ପ୍ରୋଗ୍ରାମ୍ ଇଟା। ଏବେ ଭଲ୍ କରି ଘରେ କିଛି ପ୍ରୋଗ୍ରାମ୍ କରବାର୍ଟା ବେଲେ ଇଟା ଏକା ଲାଷ୍ଟ ପ୍ରୋଗ୍ରାମ୍। ବେଲେ ଏବେ ଆମର୍ ନନୀ ମାନେ ଯେତେବେଲେ ବଡ଼୍ ହେମେ, ବିହା ହେଲା ବେଲେ ଏକା ଏଡ଼କି ବଡ଼୍ ପ୍ରୋଗ୍ରାମ୍ ହେବା, ଆର୍ ନାଇଁ ହେଲେ ଘରେ କିଛି ଏଡ଼କି ବଡ଼୍ ପ୍ରୋଗ୍ରାମ୍ ନି ହୁଏ ନା। କ୍ୟାଁ କରମୁ ଯେ ହେବା କହ ତ? ସେଥିର୍ ଲାଗି ଏକା କିନି ଆମେ ଘରେ କଣ୍ଡା ବୁରା କନୁ ନନୀ ମାନକର୍। ନାଇଁ ହେଲେ ତ ଗାୟତ୍ରୀ ମନ୍ଦିର୍ ତି ଆମର୍ ଇନେ ସବୁ ବର୍ଷ କରସନ୍ ଗାୟତ୍ରୀ ଯଜ୍ଞ ବେଲେ ତ ହେତ୍କି ବେଲେ କରିଦେଇଥିତୁ। ହେଲେ ଆମେ ଭାବନୁ ଯେ ଆମର୍ ରିଲେଟିଭ୍ ମାନକେ ଯେତେ ବି ଅଛନ୍ ସବୁକେ ଘରକେ ଡାକମୁ ଆଉ ବଡ଼୍ ଆୟୋଜନ କରମୁ ବୋଲିକରି ନା କଣ୍ଡା ବୁରା କରିଥିନୁ। ତ ସେଟା ଆଉ ଦେଖ, ଏଇଟା ସବୁ ଚାଲିଛେ ପୂଜା ପାଠ, ନନୁ ମାନେ ମୁକୁଟ୍ ପିନ୍ଧିଛନ୍ ସବୁ। ଆପଣମାନେ ଦେଖୁନ୍, ଭିଡ଼ିଓକେ ଏନ୍ଜୟ କରୁନ୍। ଆଉ ବ୍ରାହ୍ମଣ ବି ପୂଜା କରୁଛନ୍ ନା, ଆଉ ସବୁ ଲୋକ୍ ରେଡ଼ି। କହ ତ, ମତେ ତ ଖୁବ୍ ଏକ୍ସାଇଟମେଣ୍ଟ ଥିଲା, ପୁରା ଏକ୍ସାଇଟେଡ଼ ଥିନି, କେବକେ ଆସ୍ବା, କେବକେ ଆସ୍ବା ବୋଲି। ଫଟ୍ କରି ଭାଗି ଆସ୍ଲା। ଆପଣମାନକେ କହି ବି ନି ପାରନି ଯେ କିନି ଆମ ଘରେ କାଣା ପ୍ରୋଗ୍ରାମ୍ ଅଛେ କାଣା ବୋଲିକରି, ହେତ୍କି ହେଇଗଲା, ପୁରା ଫଟ୍ ଫଟ୍ ହେଇଗଲା। ମୋର୍ ସପିଂ ତି ଏକା ମୁଇଁ 4-5 ଦିନ୍ ପଲେଇ ଗଲା ମୋର୍ ସପିଂ କରବାର୍ ତି। ତ ସେଥିର୍ ଲାଗି ନା ମୁଇଁ ଭିଡ଼ିଓ କିଛି ନି ବନଉଥି ନା, ମୋକେ ଟାଇମ୍ ଏକା ନି ମିଲୁଥି ଯେ କିନି ଆପଣମାନକର୍ ସାଙ୍ଗେ କଥା ହେବି କି କାଣା କାଣା। ତ ସେଟା ଆଉ କାଣା। ବାବା, ଛୋଟୁ, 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 ଇଆଡ଼େ। ବାବୁ, ଛୋଟୁ, ନି ଦେଖବା ନା। ଗେଲୁ। କିଏ ମାନେ ଦେଖୁଛନ୍ ଯେ ତ ଶୁଣବାର୍ ନି ନା ବାବୁ। ନାନୀ, ନାନୀ। ପ୍ରିୟାଂଶୀ, ଏଇଟା ଛୋଟଟା ଗୋ। ବାବା, ଡାକିଦେମି କେଁ? ନା, ନା। ଖୋଲିଦେଲୁ କି? ତ ଇଟା ବସିଥିନେ, ତାଙ୍କେ ଉଠା ହେଲା, ଆର୍ ଏବେ ଆର୍ ଥରେ କାଣା ମାନେ ଇଟା କରୁଛନ୍। ସରି ଫ୍ରେଣ୍ଡସ୍, ମୁଇଁ ଏ ବିଷୟରେ ନା ବେଶୀ ଟିକେ ନି ଜାନବାର୍, ଇ କଣ୍ଡାବୁରି ବିଷୟରେ। ତ ମୁଇଁ କିନି ଆପଣମାନକେ ଡିଟେଲ୍ସରେ କହି ନି ପାରବାର୍, କାଣା କରବି। ପୂଜା ପାଠ ତ ଏନ୍ତା କରାହେସି, ଆର୍ କାଣା ଆପଣମାନେ କିଏ ମାନେ ଜାନିଛନ୍ କେନ୍ତା, ଖୁବ୍ ଲୋକ୍ ନି ଜାନନ୍ କଣ୍ଡାବୁରି। ଆକ୍ଚୁଆଲି ଆମର୍ ଇ ସାଇଡ଼୍ ଖାଲି ହେସି, ଅଲଗା ସାଇଡ଼୍ ବେଲେ ବଲାଙ୍ଗୀର ସାଇଡ଼୍ ମାନେ ନେଇ ହିଏ, ବଲାଙ୍ଗୀର, ବରଗଡ଼ ଇ ସାଇଡ଼୍ ମାନେ ନି ହିଏ, ସମ୍ବଲପୁର ସାଇଡ଼୍ ବି ନି ହିଏ ବେଲେ କିନି କିଏ ବି ନି ଜାନନ୍। ମୋର୍ ଯେତେ ବି ଫ୍ରେଣ୍ଡ ଅଛନ୍ ହେ ସାଇଡ଼୍ ନୁ କିନି ସେମାନେ ନେଇ ଜାନନ୍ କାଣା ବୋଲିକରି। ମୁଇଁ ଇନଷ୍ଟାରେ ତାର୍ ପରେ ମୋର୍ ହ୍ୱାଟ୍ସଆପ୍ରେ ଯେତେବେଲେ ଷ୍ଟାଟସ୍ ଦେଇଥିନି ସେତ୍କି ବେଲେ ଲୋକ୍ କନଫ୍ୟୁଜ୍ ଥିନେ ଯେ ଇଟା କାଣା କରୁଛ ଛୁଆମନକେ ବୋଲିକରି। ତ ଆମର୍ ଇନେ ତ କରାଯାଏସି ବଲ ତ, ଛୋଟ୍ ବେଲୁନ୍ କରାଯାଇଛେ। ଆମେ ବି ହେଇଛୁଁ, ଆମେ ଯେତେ ଲୋକକେ ଦେଖୁଛୁଁ, ସବୁ ଲୋକକେ କରାହଉଛେ ହେନ୍ତା। ଆଉ କରିଥିଲେ ବି ଭଲ୍ କଥା, ନି କଲେ ବି କିଛି କଥା ନି, ନି କଲେ ବି ହେନ୍ତା କିଛି ନି। ତ ସେଟା ଆଉ ଫ୍ରେଣ୍ଡସ୍, ଇ ଭିଡିଓକେ ମୁଇଁ ଇନେ ଏଣ୍ଡ କରସି, ଆର୍ ଗୁଟେ ଭିଡିଓ ଦେବି ପାର୍ଟ 2ରେ। ତ ସେତ୍କି ବେଲେ ତକ୍ ଟାଟା, ବାଏ। ଜଲ୍ଦି ଆସ୍ବା ସେ ଭିଡିଓ ବି ଆପଣମାନଙ୍କର।